ଜୁହାର, ଜୟ ମା ସମଲେଇ। ତ ଗାଇସ୍, ମୁଇଁ ଆଜି ଆମର୍ ଖେତ୍କେ ବୁଲି ଆସିଛେଁ। ଆର୍ ଆଜିର୍ ମୌସମ ବି ପୁରା ଖତରନାକ ଦିଖୁଛେ, ବେଶୀ ମସ୍ତ ଅଛେ। ଆରୁ କାଲି ରାତିନେ ଏନ୍ତି ବହୁତ ବର୍ଷା ହେଇଯାଇଛେ, ତ ଖେତ୍ ଆଡ଼େ ଯାଏସିଁ, ଟିକେ ବୁଲି ବୁଲା କରି ଆଇମି ବଏଲି। ଆରୁ ଇଟା ଖେତ୍କେ ଭାଗି ଆସିଛେଁ। ତ ଆମର୍ ଇ ଖେତ୍ର କିଛି ଭ୍ୟୁ, ତମକେ ସୁନ୍ଦର ସୁନ୍ଦର ଭ୍ୟୁ ଦେଖବାର୍ ଲାଗି ଆଜି ମିଲବା ଇ ଭିଡିଓ ନେ। अभी मजा आएगा ना भिड़ू। ତ ଭିଡିଓ ନେ ଲାଇକ୍ କରିଥା, ଆର୍ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ଯେନ୍ ମାନେ ନି କରବାର୍ ବେଲେ। ତ ଗାଇସ୍, ଜଲଦି ଡେରି ନି କରି କରି ତମକେ ମୁଇଁ ଦେଖଉଛେଁ ଆମର୍ ଖେତ୍ର କିଛି ଭ୍ୟୁ। ତ ଚାଲ, ଜଲଦି ଦେଖଉଛେଁ। ଗାଇସ୍, ଏ ଦେଖ, ଇଟା ହଉଛେ ଆମର୍ କରକୁଇଟ୍ ଗଛ୍। କରକୁଇଟ୍ ଫଲିଛେ, ଦେଖ ଏଦେ। ଇଟା କରକୁଇଟ୍ ଗଛ୍, ଇ ଲଗେ ଗୁଟେ ଅଛେ, ଆରୁ ସେଇଟା ଅଛେ, ଆରୁ ସେ ଆଡ଼େ ବି ଅଛେ ଏଟା। ତ ଗାଇସ୍, ଆମର୍ କରକୁଇଟ୍ ଦେଖିଦେଲ, ଏଛେନ୍ ଟିକେ କପାକେ ଦେଖମୁ କେନ୍ତା ଅଛେ ଯେ। ତ କପା ବି ପୁରା ମସ୍ତ ବଡ଼ ବଡ଼ ହେଲାନା, ଆରୁ ଫୁଲ୍ ମାନେ ଫୁଟିକରି ଫଲ୍ ବି ଧରୁଛେ ନା। ତ ଦେଖମୁ କେନ୍ତା ହେଇଛେ ଯେ। ଗାଇସ୍, ଏଇଟା ଦେଖ, କପା ଗଛ୍ କେଡ଼େ ବଡ଼ ହେଇଗଲାନା। ହଁ, ବେଶୀ ବଡ଼ ବଡ଼ ହେଇଗଲାନା। ଆରେ ଦେଖ, ଫୁଲ୍ ଧରିଛେ, ସେଟା ଫୁଲ୍। ଏଟା ହଉଛେ ଆମର୍ କପାଟ୍। ଗାଇସ୍, ଆମର୍ କପା ଦେଖଲ କେନ୍ତା ଅଛେ, ସବୁ ବଡ଼ ବଡ଼ ହେଇଗଲାନା। ଆରୁ ଏଛନ୍ ମକା ଦେଖୁଁ, ମକା ଯେନ୍ଟା କି କପା ଆଁଟ୍ ନେ ଜଗା ହେଇଛେ, କପା ତରା ତରା। ତ ସେ ମକା ଦେଖୁଁ କେଡ଼େ ବଡ଼ ବଡ଼ ହେଲାନା ଯେ। ଦେଖ, ମକା ବି ପୁରା ବଡ଼ ହେଇଗଲାନା। କେଡ଼େ ବଡ଼ ହେଇଛେ ଦେଖ। ମକା ବି ମାନେ ବଡ଼ ହେଇଗଲାନା। ଆର୍ ଏଇଟା କପା ଆଁଟେ ଦେଇଛୁଁ। ପୁରା ଲାଇନ୍ କି ଲାଇନ୍ ଦେଇଛୁଁ ହେ ତ ପୁରା। ତ ଇଟା ହଉଛେ ମକା। ଧାନ୍ ଦେଖବାର୍ ନୁ ପୁରା ମସ୍ତ ଅଛେ। ଆରୁ ହାୱା ଆସୁଛେ ହାଲକା ହାଲକା, ପୁରା ମସ୍ତ ଲାଗୁଛେ, ଯେନ୍ଟା କି ଅଲଗ୍ ଗୁଟେ ମଜା ଲାଗୁଛେ ଦେଖବାର୍। ଇ ଯେତେ ଏରିଆ ନୁ ଅଛେ, ସବୁ ଇଟା ଆମର୍ ଏକା ହେ ନା। ଯେତେ ବି ଡଲି ଅଛେ, ଆଁଟ୍ ଅଛେ, ଗଛ୍ ମାନେ ଅଛେ, ସବୁ ଆମର୍ ଟା ଏକା ହେ। ବଉଁର୍ ଗଛ୍ ଇଟା ମାନେ ବି ଆମର୍ ଟା ହେ। ମୁନଗା ଗଛ୍ ଇଟା ବି, ଇ ପାଖେ କୁଆଁ ଗୁଟେ ଅଛେ। ଆର୍ ପୁରା ସେ ଦୂର୍ ତକ୍ ପୁରା ସେ ଶାଗୁନ୍ ଗଛ୍ ଅଛେ, ସେ ତକ୍ ପୁରା ଲାଗିକରି ଅଛେ ଆମର୍ ଆଁଟ୍ ମାନେ। ଆର୍ ଇଟା ଆମର୍ କପା ଆଁଟ୍। ମୁଗ୍ ଆଁଟ୍ ଅଛେ ଇ ସାଇଡ୍ ନେ, ସେଥି ମୁଗ୍ କରାହେଇଛେ। ତ ଶାଗୁନ୍ ଗଛ୍ ମାନେ ବେଶୀ ଅଛେ ଇ ପାଖେ। ଆରୁ ଇଟା ଏକା ପୁରା ବଡ଼୍ ଡଲି ହେ ଇ ପାଖର୍ ଧାନ୍ ଡଲି। ବହୁତ ବଡ଼୍ ଡଲି ଗୁଟେ ଇଟା। ତ ଇଟା ହେଲା ଆମର୍ ଯେତେ ବି ଅଛେ ସବୁ ଧାନ୍ ଡଲି। ତ ଇନୁ ବାହାରସି କମ୍ ସେ କମ୍ 50 ନୁ 45 ପକେଟ୍ ଧାନ୍। ତମର୍ ଆଡ଼େ କେତେ ବାହାରସି, କେଁ ଧାନ୍ ଡଲି ଅଛେ କହବ। ଆମର୍ ଧାନ୍ ଡଲି ସବୁ ଆମର୍ ଖେତ୍ ଖୁତା ଯେତେ ଦେଖଲ, ତ ଇଟା ହଉଛେ ଆମର୍ ସବୁ ଏତ୍କି ଇଟା ଇ ଆଡ଼ର୍ଟା, ଇ ଗୁଟେ ଏରିଆ ଫଲର୍ଟା ଏତେ ଅଛେ, ଆରୁ ବାକି ଅଛେ ତଲାର୍ ତିନ୍ କାଁ ଚାର୍ ଜାଗା ଅଛେ ତଲାର୍। ତ ଇଟା ଖାଲି ଇଛେ ଧାନ୍ ଡଲି ଅଛେ, କପା ଆଁଟ୍ ଅଛେ, ଆରୁ ଏ ମୁଗ୍ ମୁଗା ବିରି ବୁରା ବି କରିଛୁଁ। ତ ସେଟା ବି ଆର୍ ଅଲଗା ଭ୍ଲଗ୍ ନେ ଦେଖବାର୍ ଲାଗି ମିଲବା। ତ ଗାଇସ୍, ଇ ଧାନ୍ ମାନେ ଯେନ୍ କରିଛୁଁ ଦେଖଲ, ତ ଇ ଧାନ୍ ଲାଗି କେତେ ମେହନତ୍ କରବାର୍ ପଡ଼୍ସି, ତ ତମେ ଯେନ୍ ମାନେ ଚାଷ୍ କରୁଛ ସେମାନେ ଜାନିଥିବ। ତ ଆମକେ ବି ଆମର୍ ଯେନ୍ ଭିଡିଓ ମାନେ ଇଟା ଦେଖୁଛ କେଁ, ହେଥିର୍ ଲାଗି ଏକା ବନେଇ ନି ପାରୁ, ଇ କାମ୍ କୁମି କରବା ଲାଗି। ଆର୍ ସବୁବେଲେ ମୁଇଁ ଟିକେ ଭିଡିଓ ବନେଇ ନି ପାରେ, କାଏଁ ଯେ କି କାମ୍‌କେ ବହୁତ ଇମ୍ପୋର୍ଟାଣ୍ଟ ଦେସି। ଭିଡିଓ ବି ଇମ୍ପୋର୍ଟାଣ୍ଟ ହେ ଯେ, କାମ୍ ନି କଲେ କେନ୍ତା କରି ହେବା କହ? ହେଥିର୍ ଲାଗି ଏକା ଭିଡିଓ ଟିକେ ଭଲସେ ନି ଆସେ। ହେଲେ ତମର୍ ମାନଙ୍କର ଆଶୀର୍ବାଦ ଏନ୍ତି ଥିଲେ ଏନ୍ତି ଭିଡିଓ ମାନେ ଆସୁଥିବା ଆର୍ ମୁଇଁ ବନଉଥିମି। ଆଜି ଆରୁ କାଣା କହେମି, ଇ ଯେନ୍ ଖେତ୍ ମାନକେ ଦେଖାବାର୍ ଥିଲା ତ ଦେଖାନି, ଆରୁ ମିଲମା ଅଲଗା ଭ୍ଲଗ୍ ଭିଡିଓ ନେ। ତ ଗାଇସ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍ କର। ତ ଚାଲ ମିଲମା ଆର୍ ଅଲଗା ଭ୍ଲଗ୍ ନେ।